ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଆଜି ହେଇଗଲାନ ରବିବାର। ଆଉ ଏବେ ବାଜିଛେ 10 ପାଖାପାଖି ହେଇଗଲାନ। ଆଉ ଛୁଆମାନେ ହେଟା ନିକେ ଶୁଇଛନ୍ ତାଲେ ତିନିଟା। ଆଉ ହେଟା ମୁଇଁ ବି ଗାଧି ସାରିଲିନ, ଝୁନି ବି ଗାଧଲାନ। ଆଉ ଝୁନି ଇହାଦେ ପଲାବାନ, ଆଉ ରହ ରହ ବେଲାକେ ନିକେ ନାଇଁ ବୋଲୁଛେ। ଆଉ ବୋଇଲେ ଆଦ୍ୟାର କାଲି ରିଜଲ୍ଟ ବାହାରଲାନ, ତାର ରିଆଡ଼ମିସନ୍ କରବାର ଅଛେ। ବୋଇଲେ କାଲି ହେଟା ପୂଜା ପୂଜି ସାରିକରି ଆସ୍ଲୁ। ଆଉ ଅମିତ ଆଉ ସୁଭି ଘରେ ବି ସମସ୍ତେ ପଲାଲେନ, ବାପା ଅଛନ୍ ତାଲି, ଆଉ ମା ବି ପଲାଲାନ। ବାପା ଦିନେ ବେଲେ ଛାଡ଼ିକରି ଘର ଦୁଆର ଟିକେ ସଂକଲି ସଂକଲା କରି ଯିବେ। ବେଲେ ନିକେ ଇହାଦେ ହେଟା କପଡ଼ା ଲତା ଝୁନି ଥିଲେ ବି ନିକେ ସକାଳ ସବୁ କାମ କରିଦେସି। ମୋର୍ କପଡ଼ା ଲତା କାଚବାର୍ ତ ଆଘ ପୁରାପୁରି। ତ କାଚି କୁଚା ଦେଇକରି ଶୁଖେଇ ଶୁଖା ବି ସାରିଲାନ। ଆଉ ହେଟା କିଏ କିଛି ନି ଖାଇବାର୍ ତାଲି, ହେଟା ଜଲଖିଆ ପତର ଅନା ହେଇଛେ। ଆଉ ହେଟା ଇଟଲି, ଆଉ ଆଦ୍ୟା ବି ଇଟଲି ଖାଇସି। ବେଲେ ଚାଲୁନ୍, କେନ୍ତା ଶୁଇଛନ୍ ଦେଖାମି। ଦେଖ, ଏଟା ତିନିଟା ଶୁଇଛନ୍। ମୋର୍ ଘର ଦୁଆରର ଅବସ୍ଥା। ଏଇନା ଏଇଟା ମାମୁନ୍ ଆର୍ ମୁଇଁ ତଲେ ଶୁଇଥିଲୁ। ଆଉ ଇହାଦେ ହେଟା ମୁଣ୍ଡେ ମୁଣ୍ଡା କରି ରେଡ଼ି। ଏଇଟା ଇଟଲି ବରା ଅନା ହେଇଛେ, ଉଠଲେ ଖାଇବେ ଛୁଆମାନେ। ଆଉ ମୋର୍ ମୁଲେଠି ପାଉଡର ମସ୍ତ କାମ ଦଉଛେ, ଆପଣମାନେ ବି ନିଶ୍ଚୟ ୟୁଜ୍ କରୁନ୍ ଏଇଟା। ଖୋଜବେନା ବି ନି ରଖବାର୍ ତାଲି, ପଛେ ରଖମି ନ। ଆଉ ଏଇଟା ଦେଖୁନ୍, ଏଇଟା ଏମାନେ ଖାଉଛନ୍ ଏଇଟା। ଆଉ ମୁଇଁ ଟିକେ ଭିଡ଼ିଓ ଟିକେ ଭଲସେ ବନେଇ ନି ପାରବାର୍ ୟୁଟ୍ୟୁବ୍ର। ଆଉ ଭିଡ଼ିଓ ଥିଲେ ବି ନିକେ ଏଡ଼ିଟିଂ କରିକିରି ଦେଲା ବେଲକେ ଟାଇମ୍ ନି ହେବାର୍, ଗୁଟେ ଦୁଟେ କାମ୍ ହେଇଯାଉଛି ସେଥିର୍ ଲାଗି। ଆଉ ନିକେ ଛୁଆ ପିଲା ଜଞ୍ଜାଲ, ତାପରେ ଇଆଡ଼େ ଶାଶ୍ ଶଶୁର୍ ସବୁ ଇଟା ହେଲା ବେଲକେ ଧୀରେ ଧୀରେ ସବୁ ଜିନିଷ୍ କମିଗଲାନ। ନି ହେଲେ ଆଗରୁ ରେଗୁଲାର ବେସିସ୍ରେ ମୁଇଁ ଭିଡ଼ିଓ ଦଉଥିଲି। ଆଉ ଏଇଟା ଦେଖୁନ୍, ଏଇଟା ଝୁରି ଆଉ ମାଛ୍ ଆନିଛନ୍, ବେଲେ ଏଇଟା ମୁଇଁ ଉପରେ ଏକା ରାନ୍ଧି ଦଉଛେଁ। ତଲର୍ ରନ୍ଧା ବଢ଼ା ସବୁ ସରଲାନ, ବେଲେ ଝୁନି ଅଛେ କିନି, କଥାବାର୍ତ୍ତା ହେଇ ହେଇ ଟିକେ ରାନ୍ଧଲେ ଟିକେ ଭଲ୍ ଲାଗ୍ବା। ଇମାନେ ପଲାବେ ଇହାଦେ, 12 ବଜେ ଆଡ଼େ ଯିବେ, ତ ସେଥିର୍ ଲାଗି ବାପା ଫେର୍ ଖାଏବେ ଜଲ୍ଦି, ବେଲେ ସେଥିର୍ ଲାଗି ମୁଇଁ ଏଇଟା ରାନ୍ଧି ଦଉଛେଁ ହେଟା। ଆଉ ହେଟା ମାଛ୍ ତରକାରୀ ବନେଇଦେମି, ଆଉ ହେଟା ଝୁରି ହେଟା ଯେନ୍ ଅଛେ, ହେଟାକେ ଭଜା ଭାଜି ଦେମି ବୋଲି ଭାବିଛେଁ, କାଏଁ ଝୁରି ଯେ କିଏ ଜାନେ। ବେଲେ ଯେତେ ମନା କଲେ ବି ମାନନି, ଯେନ୍ ଜିନିଷ୍ ହେଲେ ଗୁଟେ ଆନବ ବେଲେ ନିକେ ନାଇଁ ମାନନ୍। ଆନବେ ବେଲେ ମାଛ୍ ଆନଲେ ଝୁରି କମ୍ପଲସରି। ବେଲେ ଝୁରି ନିକେ ମୋର୍ ବାପା ଖାଏସନ୍, ଶଶୁର୍ ଯେନ୍ଟା ଖାଏସନ୍, ଆଉ ନିହେଲେ ନିକେ ବାକି କେହି ନି ଖାନ୍ ଭଲିଆଟା। ମୁଇଁ ତ ଛିଏଁ ନି ସାନ୍ ଝୁରି, ମତେ ଅସ୍କର୍ ଲାଗ୍ସି। ଆଉ ଏଇ ବଡ଼୍ ମାଛ୍ ଖାଲି ଖାଏସି। ବେଲେ ଏଇଟା ମୁଇଁ ତରକାରୀ ବନାମି, ଅଧା ଅଧା ଭଜା ବନାମି। ଆଉ ଏନ୍ତେ ହିଁ ମାଛ ମାଂସ ଖାଇ ଖାଇ କରି ଅସ୍କଟ୍ ଲାଗି ଯାଉଛେ କିନି, ଆଉ ଭଲ୍ ନି ଲାଗ୍ବାର୍ ନ ମାଛ ମାଂସ ଖାଏବାର୍ ଲାଗି ପୁରା। ଆଉ ତ ଇ ସପ୍ତାହ ଯାକର୍, ସପ୍ତାହ କାଣା, ଇ ମାସ ଯାକର୍ ଆମେ ଏନ୍ତା ମାଛ୍ ପୁରାପୁରି ଡେଲି ବେଲେ ଯେନ୍ତା ବୁଧବାର୍, ଶୁକ୍ରବାର୍, ରବିବାର୍ ଖାଏସୁଁ, ପୁରା ହେନ୍ତା ସବୁଦିନ୍ ଖାଏଲା ଭଲିଆ। ଆଉ ଏଇଟା ଦେଖୁନ୍, ଏଇଟା ପଲଉଛନ୍, ବାପା ଛାଡ଼ିକରି ଆସ୍ବେ ଝୁନିକେ ହେଟା। ଆଉ ବାପା ସେଥିର୍ ଲାଗି ବି ଅଛନ୍, ଆଉ ପଛେ ଦିନେ ବେଲେ ଛାଡ଼ିକରି ଯିବେ। ତାକର୍ ଇଲେକ୍ଟ୍ରିକ୍ ବିଲ୍ ବୁଝାବାର୍ ଅଛେ, କାଣା କାଣା କାମ୍ ଧାମ୍ ଅଛେ ବୋଲୁଥିଲେ। ଆଉ ଏଇଟା ଯାଉଛନ୍ ନ, ବହୁତ ଖରାପ୍ ଲାଗୁଛେ। ଆଉ ଏକା ସାଙ୍ଗେ ରହେଲେ ବହୁତ ଭଲ୍ ଲାଗ୍ସି। ଆଉ ଏମାନେ ମାର୍ ଲାଗୁଥିବେ ପଛକର୍, ଆଉ କେନ୍ତା ତାହାକେ ଗେଲ କରୁଛେ ଦେଖୁନ୍। ବାଏ ମାମା। ବାଏ। ବାଏ ଦିଦି। ବାଏ। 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 ଟିକେ ଫଲ୍ ଯୋଡ଼େ ରଖିଦେବୁ ତ ବୋ। ଫିକି ଦେସୁଁ ଆମେ। ରଖିଦେବୁ। ଓଡ଼ିଶାର ବେଗେନ, ବିଜେଡି ବେଗେନ। ପାଏ ପିଚକାରୀ ମାରୁଛି। ଆଉ ଇଟା ଦେଖୁନ୍, ଇଟା ନିକେ ମାଛ୍ ତରକାରୀ ବନେଇ ଦେଇଛେଁ। ଆଉ ଇଆଡ଼େ ଇଟା ଝୁରି ହେଟା ଭଜା, ଆଉ ଝୁନି ଘରେ ପଲାଲେ ସେମାନେ, ବେଲେ ଖାଇକରି ଯିବ ବେଲେ କି ନାଇଁ ବୋଇଲେ, ଆଉ ହେଟା ପଲାଲେନ। ଆଉ ଇଟା କାଣା ଦେଖୁନ୍, ମାଛ୍ ବି ଦୁଇ ଚାରିଟା ରଖିଦେଇଛେଁ, ହେଟା ଭଜା, ମାମୁନ୍ ଆଉ ତାର୍ ବାବୁ ବାପାର୍ ଲାଗି। ତ ତଲେ ତ ବାକି ସବୁ ରନ୍ଧା ବଢ଼ା ହେଇଛେ। ଆଉ ଇହାଦେ ଇଟା ଖରା ଦିନ ହେଇଗଲାନ, ଆଉ ଇହାଦେ ବହଲ୍ କୁଢ଼ୋ କେତନି କେତେ ମିଲୁଛେ। ଆଉ ବହଲ୍ କୁଢ଼ୋ ଖାଇ ଖାଇକି ପୁରା ଅସ୍କଟ ଲାଗିଗଲାନ ପୁରା। ଇଟା ମୁଇଁ ମାମାଅର୍ଥରୁ ନିକେ ସାମାନ କେତେଟା ମଗେଇଥିଲି, ବେଲେ ଫେସ୍ ୱାଶ୍ଟେ ମଗେଇଥିଲି, ଆର୍ ମୋର୍ ଯେନ୍ଟା କି ଡେ କ୍ରିମ୍ ଥିସି, ସେଟା ମଗେଇଥିଲି। ବେଲେ କେତେ ଫ୍ରିର ସାମାନ ସବୁ କେତେ ଆସିଛେ, ଛଅଟା ପୁରା ଆସିଛେ ଫ୍ରିର ସାମାନ ଖାଲି। ହେଟା ସନସ୍କ୍ରିନ୍ ଆସିଛେ ଆଉ ସାମ୍ପୁ ଆସିଛେ ହେଟା। ବେଲେ ଟ୍ରାଏଲ୍ ବେସିସ୍ରେ ଦେଇଛେ ବୋଧେ ହେଟା, ଟ୍ରାଏଲ୍ କରିକରି ଭଲ୍ ଲାଗଲେ ଫେର୍ ମଗାବ ହେଟା। ବେଲେ ସେଥିର୍ ଲାଗି ବେଲେ ଏତ୍କିଟେ ଜିନିଷ୍ ମୁଇଁ କେନ୍ତା ଏଟା ଆସ୍ଲା କାଁ ବୋଲଛେଁ। ଆଉ ଯେତେବେଲେ ବି ହ୍ୱାଟ୍ସଆପ୍ରେ ଷ୍ଟାଟସ୍ ଛାଡ଼ଲି, ସମସ୍ତେ କାବା ହେଇଯାଉଛନ୍, ଏଇଟା କାଁ ଏତ୍କିଟେ ସାମାନ କାଁ ହେଲେ ମଗେଇଛ ବୋଲିକିରି। ବାକି ଏଇଟା ସବୁ ଫ୍ରିରେ ମିଲିଛେ, ତିନିଟା ସାମାନ ମୋରଟା, ବାକି ଏଇଟା ସବୁ ଫ୍ରିରେ। ଆଉ ମାମାଅର୍ଥର ବହୁତ ବଢ଼ିଆ କାମ୍ ଦେସି। ଆଉ ଝୁନି ତ କେନ୍ ଜମାନାରୁ ପୁରା 10 ବରସ୍ ହେଇଗଲାନ ସେମାନେ ମାମାଅର୍ଥର ସବୁ ସାମାନ ୟୁଜ୍ କରୁଛନ୍। ବେଲେ ମୁଇଁ ଇ ଯେନ୍ କ୍ରିମ୍ ନିକେ ଭିଟାମିନ୍ ସି ବାଲା, ହେଟା ବି ମୁଇଁ ପୁରା 6-7 ମାସ୍ ହେଇଗଲାନ ସେଟା ୟୁଜ୍ କରୁଛେଁ ଦିନ୍ ବେଲିଆ, ଭଲ୍ ଲାଗୁଛେ। ବେଲେ ଥରେକେ ଦୁଇଟା ଏକା ମଗେଇ ଦେଇଛେଁ। ଆଉ ଗୁଟେ ଫେସ୍ ୱାଶ୍ଟେ ମଗେଇଛେଁ, ଆଉ ସାବୁନ୍ ଆଉ ନି ମାଖବାର୍ ନ ଏଭେ, ଆଉ ଫେସ୍ ୱାଶ୍ ହିଁ ୟୁଜ୍ କରୁଛେଁ। ଏଇଟା ନିକେ ଦେଖୁନ୍, ମାମାଅର୍ଥ, ଏ ଡାଇରେକ୍ଟ ମାମାଅର୍ଥ ପୁରା ଆପ୍। ଥରେକେ ମଗେଇ ଦେଇଛେଁ। ଆଉ ଏଇଟା ମୋର୍ କ୍ରିମ୍ ମାନେ ମଗେଇଛେଁ, ଆସିଛେ ଆଜି। ଆଉ ଏତ୍କିଟା ଜିନିଷ୍ ଫ୍ରି ଦେଇଛେ, ତିନିଟା ସାମ୍ପୁ ଏକା। ଚାରିଟା, ହଁ, ତିନିଟା ସାମ୍ପୁ ଆଉ ତିନିଟା। Anti hair fall shampoo. Rosemary. Test କରବ ଏଇଟା। ଓ, ଏଇଟା ତିନିଟା, ଏଇଟା ତିନିଟା। ଆଉ ଏଇଟା ସନସ୍କ୍ରିନ୍ ତିନିଟା। ଆଉ ଏଇଟା ତିନିଟା। क्यों रे, क्यों ट्यूशन नहीं जाएगी मामून? ये आपके लिए मैं मंगाई हूँ, छोटा छोटा। और ये? ये मेरा है, ये आपका है। कुछ तेरा नहीं है, सब मम्मी का है। हाँ, ये तेरा है। इधर दे। ଆ, ଫୁକ ତ, ଏଇବା। ନି ଫୁକ, ଥୋ। ଫୁକ ରେ। ମୁଇଁ ଫୁକି ଦଉଛେ। Happy anniversary. Happy anniversary. Anniversary to you. ହେଁ? କାଣା? ତାଲି ଦବୁ। ଓହୋ। ତାଲି ବଜା। ଘଣ୍ଟ ବଜାବାର ନି। କି କର, ଫଟୋଟେ ଉଠାଲୁ? 23। 22 ବରଷ ହେଇଯିବା? ଓ ନାଇଁ, ନାଇଁ, ତ 20 ବରଷ ହେବା। ହଁ, ଦିଦି। ଆଜି ନିକେ ନାନୀ ଦାଦାର ଏନିଭର୍ସରୀ ଅଛେ, ବହୁତ ସାରା ଆଶୀର୍ବାଦ କରୁନ୍, ବହୁତ ଭଲସେ ସୁଖେ ଏନ୍ତା ଏକା ଦିନ କଟୁଥାଉ। ଆଉ ଇଟା ନିକେ ତାଙ୍କର୍ ଏନିଭର୍ସରୀ ନିକେ ଫେବୃଆରୀ 29, ଯେନ୍ଟା କି 4 ବର୍ଷ ଘାଏ ଆଏସି। ବେଲେ ଆମେ ଇଟା 1 ତାରିଖରେ ଇଟା ମନାଲୁ। ଆଉ ଆଜି ଦେଖୁନ୍, ଆଜି 16 ତାରିଖ ହେଲାନ, ତ କେତେ ଦିନର୍ ଇଟା ଥିଲା, ଇଟା ପେଣ୍ଡିଂ ଭାବୁନ୍। ମୁଇଁ ଭିଡ଼ିଓ ଭଲସେ ଛାଡ଼ି ବି ନାଇଁ ପାରୁଥାଇ, ଆଉ ହେଦିନ ଭିଡ଼ିଓ ଭଲସେ ବନେଇ ବି ନାଇଁ। ବେଲେ ଇଟା ନିକେ, ଆଉ କିଛି ଆଉ ଏନିଭର୍ସରୀ ବେଲେ କେକ୍ ଗୁଟେ କାଟିକରି ଇଟା ହୋଟେଲରୁ ଖାନା ପିନା ମଗେଇଥିଲେ। ଇଟା ଆମମାନଙ୍କର୍ ଲାଗି ପନିର୍ ଆଉ ଛୁଆମାନେ ତାକର୍ ଲାଗି ହେଟା ଚିକେନ୍ ମଗେଇଥିଲେ। ତ ଇଟା ଛୁଆମାନେ ତାକର୍ ଲାଗି ଚିକେନ୍ ମଗେଇଛନ୍, ଆଉ ଇ ମାଛ ମାଂସ ଖାଇ ଖାଇକିରି ଅସ୍କର୍ ଲାଗିଗଲାନ। ମୁଇଁ ତ ନି ଖାଏଁ ବୋଲୁଥିଲି ଯେ ନିକେ ଫାଲେ ନାନ୍ ଆଉ ପନିର୍ ଟିକେ ଆନମି, ଆଉ ହେଟା ଖାଇମି ବୋଇଲି। ଆଉ ପୁରା ସେ ଚିକେନ୍ ତ ଆମେ ଖାଇବାର୍ ନି, ବାକି ସକାଲେ ହେଟା ମାଛ୍ ମୁଛି ଖାଇଥିଲା କେ ନିକେ ଅସ୍କର୍ ଲାଗିଯାଉଛି। ଆଉ ମାଛ ମାଂସ ହେନ୍ତେ ହିଁ ବି ଆର୍ ଇଚ୍ଛା ନି ଲାଗବାର୍ ନ। ବେଲେ ହେଟା ଦାଦାର୍ ଲାଗି ନେଇ ଦଉଛନ୍ ନାନୀ ହେଟା ତଲକେ। ଆଉ ମା ବାପା ଘରେ ବି ସେମାନେ ଖାଇ ଖୁଆ ସାଇଲେନ ସମସ୍ତେ। ବେଲେ ଇହାଦେ ଇଟା ଆମେ ଖାଉଛୁଁ। ମାନେ ଏଇଟା ଚିକେନ୍ର କେନ୍ ଆଇଟମ୍ ମଗେଇଛନ୍ ଯେ କି ଜାନେ। ଆଉ ଏଇଟା କଢ଼ାଇ ପନିର୍ ମଗା ହେଇଛେ, ଏଇଟା ବାଟିକାରୁ ମଗେଇଛୁଁ। ବାଟିକାର ଟେଷ୍ଟ ଭଲ୍ ଲାଗୁଛେ, ବାକି ତେଲ୍ ଏତେ ଥିଲା ଯେ ନିକେ କାଣା ଆଉ କହେମି, ପୁରା ତେଲ୍ ସର୍ ସର୍। ବେଲେ ମୁଇଁ ଏଇଟା ଗାର୍ଲିକ୍ ନାନ୍ ଗୁଟେ ଏଇଟା ଆନିଛେଁ, ଆଉ ହେଟା ପନିର୍ ଟିକେ ଆନିଛେଁ। ଏଇଟା ଥିଲା ଭିଡ଼ିଓ, ଆଉ କେନ୍ତା ଲାଗଲା ଯେ କହେବେ। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ରହିଲି, ଜୁହାର।